ଏନ୍ତା କାଣା ହେଲା ଯେ ଇ ପାଖେ ପୋଲିସ ମାନେ ଅଛନ୍? ଇ ପାଖେ ନେ ରଥ ଅଛେ, ଆଉ ଟିକେ ଜଷ୍ଟ ଡିଷ୍ଟାନ୍ସ ନେ ମାଉସୀ ମନ୍ଦିର ଅଛେ। ମାଉସୀ ମନ୍ଦିର ଯିବା ଆଗରୁ ମାଣିକେଶ୍ୱରୀ ମନ୍ଦିର କେ ଯାଇକରି ଦର୍ଶନ କରିଦେସୁ। ମୁଇଁ ଛୋଟ ଥିଲା ବେଲେ ଏନ୍ତା ଗାଡ଼ି ଖୁବ୍ କିଣିମୁ ଗା ହେଁ। ଆମେ ସବୁଆଡେ ବୁଲାବୁଲି କଲା ବେଲକେ ଏନ୍ତା ସିନ୍ ଗୁଟେ ବି ଦେଖବାକେ ମିଲସି। ଏନ୍ତା ସବୁ ଜାଗାକେ ଯାତ୍ରା ଦେଖି ଗଲେ ଇ ସବୁ ଜିନିଷ ମାନେ କିଣି କରି ଯିବାକେ ପଡସି। ଇ କଖାରୁ ମିଠା ଖାଇବାକେ ବହୁତ ବଢିଆ ଲାଗ୍ସି। ଏବେ 6 ବାଜଛି ଆର୍ ମାଣିକେଶ୍ୱରୀ ମନ୍ଦିର ରାସ୍ତା ଦେଖ, ଏନ୍ତା ଫୁଲ ହେଇଛେ, ଆଉ ଆମେ ନଡ଼ିଆ ଧୂପ କାଠି ମାଗସୁଁ। ଆମେ ମାଉସୀ ମନ୍ଦିର ପାଖେ ପହଞ୍ଚିଲା ବେଲକେ ଏତ୍କି ଭିଡ ହେଇଥିସି ଯେ ଆମେ ଭିତରକେ ପଶି ନାଇଁ ପାରୁ। ଇନେକେ ଯେନ୍ ସିଙ୍ଗର ମାନେ ଆସନ୍, କେ ଆସବାର ନାଇଁ ତା। ଇ ଟାଇମ୍ ନେ ଆଲତି ଚାଲୁଥିସି, ତ ହେଥିର୍ ଲାଗି ଏତେ ଲୋକ୍ ଭିଡ ହେଇଥିସନ୍ ଯେ ଆମେ ଭିତରକେ ଭଲ୍ କରି ପଶି ବି ନାଇଁ ପାରୁ। ଇ ଆଲତି ଦି ସାରଲା ପରେ ଇନେକେ ଭୋଗ ବି ଦିଆ ହେବା, ତ ସେଥିର୍ ଲାଗି ସାଇଡ୍ ନେ ବି ଲୋକ୍ ଜମା ହେଇଛନ୍। ଏବେ ପ୍ରୋଗ୍ରାମ ଷ୍ଟାର୍ଟ ହେବା ଉପରେ ଅଛେ। ଇନେ ଯେତେ ଭକ୍ତ ଅଛନ୍, ସବୁ ଲୋକ୍ ନଡ଼ିଆ ଦଉଛନ୍ ପୂଜାରୀ କେ। ସେମାନେ ଚୁପି ନାଇଁ ପାରବା ଯେତେ ନଡ଼ିଆ ଦଉଛନ୍ ଯେ। ଫାର୍ଷ୍ଟ ରେ ପ୍ରଭୁ ଶ୍ରୀ ଜଗନ୍ନାଥ କେ ଦର୍ଶନ କରିଦିଅ। ଆମେ ମାଉସୀ ମନ୍ଦିର ପହଞ୍ଚିଲା ବେଲକେ ଲେଡିଜ ପୋଲିସ ତିନଟା ଆସିକରି ଆଲତି ଟାଇମ୍ ହେଇଥିସି ତ ଦର୍ଶନ କରବା ଲାଗି ଆସିଥିସନ୍। ଆଲତି କରବାଟା ସରିଗଲା କେ ଏତେ ଲୋକ୍ ଭିଡ ହେଲେ ଭୋଗ ଦେବା ଟାଇମ୍ ଥି ଯେ ଭିତରୁ ବାହାର କେ ବି ନାଇଁ ଆସି ହଉଥାଇ କି ବାହାରୁ ଭିତର କେ ବି ନାଇଁ ଯାଇ ହଉଥାଇ। ଫାଇନାଲି ଏତ୍କି ଠେଲା ପେଲା ଭିତରେ ବି ମତେ ଭୋଗ ମିଲି ଯାଏସି। ଦେଖ କେତେ ଠେଲା ପେଲା ହେଇଛନ୍ ଇ ଭୋଗ ଦେବା ଟାଇମ୍ ଥି ଯେ ବାହାରୁ ଯେନ୍ ଲୋକ୍ ଆସୁଛେ କି ନି ସେ ବିଲକୁଲ ଆସି ଏକା ନାଇଁ ପାରବାର, ଆର୍ ଭିତରେ ଯେନ୍ ଲୋକ୍ ଅଛେ କି ନି ବାହାର କେ ବାହାରବି ବୋଲଛେ, ସେ ତ ବିଲକୁଲ ବାହାରି ଏକା ନାଇଁ ପାରବାର। ଇ ଭୋଗ ଧରି କରି କେନ୍ତା କରି ଯିବା ସେଟା ଗୋଟେ ବି ମୁସ୍କିଲ ହେଇଯାଇଛେ। ଏନ୍ତା ଭିଡ ଟାଇମ୍ ଥି ମୁଇଁ ଏନ୍ତା କରି ଭୋଗ ଛିନସି। ଆଲତି ଧରି କରି ପୂଜାରୀ ବୁଲୁଥିସନ୍ ଆଉ ସେ ଲଗେ ସବୁ ଲୋକ୍ ଆଲତି ନେସନ୍। ଆଲତି ଦେବାଟା ସରଲା କେ ଷ୍ଟେଜ କେ ଆସଲେ ପୂଜାରୀ ଆଜ୍ଞା।